ଜୟ କୋଶଲ୍, ଜୟ କୋଶଲ୍। ଯେନ୍ତା କଂସ ଦରବାର୍ ଗୁଟେ ହେଇଥିଲା, ହେନ୍ତା ଚାଷୀମାନକର୍ ଗୁଟେ ଦରବାର୍ ବନଉନ୍ କଲେକ୍ଟର ଅଫିସ୍ ନୁ, ଯେ ଚାଷୀମାନେ ଉତ୍ତର୍ ଦେବେ, ନେତାମାନେ ଶୁନବେ, ନେତାମାନେ ଉତ୍ତର୍ ଦେବେ, ଚାଷୀ ଶୁନବେ। ଆମେ ଭୋଟ୍ ଦେଇକରି ଯେନ୍ତା ତାକର୍ ଘରକେ ଦୁଆରକେ ଗଲେ, ଆଏଜ୍ ଆମର୍ ବାବୁ ଭୁବନେଶ୍ୱର ଯାଇଛେ, ଆମର୍ ବାବୁ କଟକ ଯାଇଛେ, ଆମର୍ ଅମକା ମିଟିଂକେ ଯାଇଛେ, ଚାଷୀ ଦୁଃଖ୍ ନାଇଁ ଶୁନେ। ଯେତେବେଲେ ଗୁଟେ ଗୁଟେ ଭୋଟ୍ ମାଗୁଥିସି, କକା, ବବା, ତୁମର୍ ଗାଁରେ, ମୁଇଁ ତୁମର୍ ଚାଷୀ ଏ, ତୁମର୍ ଚାଷୀ ମୂଲିଆ ଏ, ମୁଇଁ ଚାଷୀର୍ କୁଠିଆ ଏ ବୋଲିକରି ଯେନ୍ ବତରେ ଭୋଟ୍ଟା ନଉଥିସନ୍, ଆଏଜ୍ ହେନ୍ତା ଆମର୍ ଜାଗାକେ କେହେନି ନେତା ପହଞ୍ଚି ନାଇଁ ପାରବା। ଦୁଃଖର୍ କଥା ଏ, କେହେନି ମଣ୍ଡି ଟିକେ କେହେନି ନେତା ଗଲେ ନାଇଁ ହେବା। କାଏଁ କରି ତାକର୍ ଯେତେବେଲେ ଗୁଟେ ଗୁଟେ ଭୋଟ୍ ଆମେ ଦେଲା, ଆମେ ଜାନି ନାଇଁ ପାରଲା, ତାକର୍ ସ୍ୱାର୍ଥ ଲାଗି ଭୋଟ୍ ନୁ ଉଠୁଛନ୍ ତାକନେ। ଯଦି ଗୁଟେ ନେତାଟେ ଯଦି ଭୋଟ୍ ପାଇଗଲେ, ତାର୍ ଜିନ୍ଦଗି ବନି ଯାଉଛେ, ତାର୍ ପିଲା ଛୁଆ, ତାର୍ ସବୁ ଜିନ୍ଦଗି ବନି ଯାଉଛେ। ଯଦି 3.5 ଲକ୍ଷ ତାକର୍ ଦରମା କରିପାରବେ, ଚାଷୀକେ 3100 ଟଙ୍କା ଦେଇଛନ୍ ଯେ ଏତ୍କି ଦୁଃଖ୍ ଲାଗୁଛେ। ମାନେ ଚାଷୀର ମେହନତ୍ ଜାନୁଛନ୍? ଏ ଚାଷୀର ଟୁକନ୍ ନୁ ଆସି ପଲ୍ହା ହେଇଗଲାନ। ଇ କେନୁ ଆନବା ପଏସା ଆଉ କେନ୍ଥେ ରୁଇବା? ଲାଖ୍ ଭାଗ୍ କରି ତ ପଲ୍ହା ପାଏନ୍ ଇଟା ସବୁ କରିଛେ, ପଲ୍ହା ପକେଇଛେ। ବେଲେ ଇଆଡ଼କେ କେନ୍ତା କରବା ଚାଷୀ? ହେଁ? ଟ୍ରାକ୍ଟର ଭଡ଼ା ଅଛେ, ସବୁ ଅଛେ, କାର୍ ମା ମରିଗଲା, କାର୍ ବୁଆ ମରିଗଲା, କାର୍ ବିହା ଅଛେ, କାର୍ କାଣା, ଇ ନେତାମାନେ, ହେଁ? ଆହାନି ଦେଖ, ଅପରାଜିତା ଗୁଟେ ତାର୍ ଝିକେ ବିହାଟେ କଲା ଯେ କୁଟି କୁଟି ଟଙ୍କା ବରବାଦ୍ କଲା ଦେଶର୍। ହେଁ, ଦୁଃଖର୍ କଥା ଏ। ଗୁଟେ ମନ୍ତ୍ରୀ MLA ଯଦି ତାକର୍ ଝି ପୁଅ ବିହା କରବେ, କୁଟି କୁଟି ଖର୍ଚ୍ଚା କରୁଛେ। ବେଲେ ଆମେ ନିଜକେ ଆଏଜ୍ ପଶ୍ଚିମ ଓଡ଼ିଶା ଚାଷୀ ଆମେ ଭାବୁଛୁଁ ଗୁଟେ ଆତଙ୍କବାଦୀ ହଉଁ ବଲି ଲାଗୁଛେ। ଗଞ୍ଜେଇ, ଆଫୁ, ମଦ ରାନ୍ଧଲା ବଲି ଲାଗୁଛେ ଧାନ୍ ଚାଷ୍ କଲାଟା। ହେଲେ ଅରିଜିନାଲ୍ ଆମର୍ ଦେଶଦ୍ରୋହୀ ଓ ଆତଙ୍କବାଦୀ ଆମର୍ ପଶ୍ଚିମ ଓଡ଼ିଶାର୍ ଇ କୁକୁର୍ମାନଙ୍କୁ ଭୋଟ୍ ଦେଇକରି ଆମେ ବହୁତ୍ ଭୁଲ୍ କାମଟେ କଲୁଁ। ପଶ୍ଚିମ ଓଡ଼ିଶାର୍ ଯେତ୍କି ବି କୁକୁର୍ମାନେ, ଯେନ୍ ଯେତ୍କି ବି ସରକାର୍ ହେଲେନ, ଆମର୍ ଆରେ 25 ବରଷ୍ ଶାସନ୍ କଲା ବେଲ୍କେ ବୋଲେ ଯେନ୍ କୁକୁର୍ମାନେ ଥିଲେ, ଆମର୍ ପଶ୍ଚିମ ଓଡ଼ିଶାର୍ ଆବାଜ୍ ନାଇଁ ଉଠେଇ ପାରନ୍, ସେନ୍କେ ଯାଇକରି କୁକୁର୍ ଭଳି ଖଲି ଚାଟି କରି ଆଉଛନ୍ ଆମର୍ ଭୁବନେଶ୍ୱର୍ ନୁ ଯାଇକରି, ଯେନ୍ଟା କି ଇମାନେ ଗଲେ ଖଲି ଚାଟି କରି ଆଉଛନ୍। ଜୟ କୋଶଲ୍, ଜୟ କୋଶଲ୍।